Hello guys, welcome back to my YouTube channel Glam with Priyanka. ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ବହୁତ ହିଁ ଭଲରେ ଅଛେଁ। ତ ଆଜିର ଡେଟ୍ ହଉଛେ 18 ତାରିଖ। ହଁ, କାଲି 17 ଥିଲା, ମାନେ ଆଜି ହଉଛେ 18 ତାରିଖ। ତ ଏଇଟା ମର୍ଣ୍ଣିଂର ଟାଇମ୍, ଭଏସ୍ ଓଭର ଦଉଛେ ଆଉ ବହୁତ ଜୋରେ ବାରିଶ ହଉଛେ। ଆପଣମାନଙ୍କର ଆଡ଼େ ବାରିଶ ହଉଛେ କି ନାଇଁ 18 ତାରିଖ ମର୍ଣ୍ଣିଂରେ ଯେ, ପ୍ଲିଜ୍ କମେଣ୍ଟରେ କହିବେ, ଯେ ଯେ ବି ମୋର୍ ଭିଡ଼ିଓ ଦେଖୁଛନ୍। ଆଉ ଦେଖୁନ୍, ଏଇଟା ମ୍ୟାଗିର ତିଆରି ଚାଲିଥିଲା, ମାନେ ବହୁତ ସାରା ମ୍ୟାଗି ନା, ତ ଅଧିକା କ୍ୱାଣ୍ଟିଟିରେ ମ୍ୟାଗି ବନାବାର ଥିଲା। ତ ଏଇଟା ନମ୍ରତା ମ୍ୟାଗି ବନେଇଥିଲା। ତ ଆମେ ଟିକେ କହିଲୁ ଟେଷ୍ଟି ନାଇଁ ଲାଗୁଥିବା କହିଲାରୁ ସେ ତାର୍ ଟିକେ ଯେ ଯେ ନାଇଁ ଖାଇବ ନାଇଁ ଖାଅ ବୋଲିକି ଟିକେ ରାଗ ହେଇଗଲା, ଖିଜିଗଲା। ତ ଦେଖୁନ୍, ଏଇଟା ସବୁ ମ୍ୟାଗି ବଢ଼ା ବୁଢ଼ି କରିଦଉଛନ୍। ଆମେ ତ ନାଇଁ ଜାନୁ ମ୍ୟାଗି ବାଢ଼ି, ମାନେ ସମସ୍ତେ ସମାନ ହିସାବରେ ନାଇଁ ବାଢ଼ି ଜାନୁ। ତ ଏଇଟା ମାଇଁ ବାଢ଼ି ଦଉଥିଲେ ମ୍ୟାଗି। ତାପରେ ଆମେ ଖାନା ପିନା କରବୁ। ଆଉ ଆପଣମାନଙ୍କୁ କିଛି କିଛି ଭିଡ଼ିଓ ମୁଇଁ ଇନେ ଦେଇଛେଁ, ତ ଆପଣମାନେ ପ୍ଲିଜ୍ ଯାଇକି ଦେଖୁନ୍। Bye bye guys. ଦେଖୁନ୍, ଆମର ରେଡି ହେଇଗଲା ମ୍ୟାଗି। ତ ମୁଇଁ ଏବେ ମ୍ୟାଗି ଖାଉଛେ, ହାତେ ଖାଇମି, ଚାମଚ ନାଇଁ। ହାସଟ୍ୟାଗ ହାତେ ଖୁଆ ବୋଲି ଦେବ ହାସଟ୍ୟାଗ। ଭଲ ଲାଗୁଛେ, ଭଲ ଲାଗୁଛେ। କାହାକେ ଡର ଲାଗୁଛେ ରେ? ଯିବା। ତ ଏଇଟା ହଉଛେ ମର୍ଣ୍ଣିଂ ବ୍ରେକଫାଷ୍ଟ, ହାତ ମ୍ୟାଗି। ତ ମୁଁ ଖାଇସାରିକି ଆପଣମାନଙ୍କ ସାଙ୍ଗେ କଥା ହଉଛେ। ଆରେ, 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 ଆରେ। ତ ଗାଇସ୍, ଦେଖୁନ୍, ଇଟା ମାମୁଁ ଘରର ଘର କାମ ଚାଲିଥିଲା। ଆଉ ଇଟା ନା ସେ ମେସିନ୍ କାଣା କି ମିକ୍ସର ମେସିନ୍ କହେସନ୍ ସାୟଦ୍, ମତେ ଏତେ ଭଲସେ ଜଣା ନାଇଁ। ତ ଇଟା ଭିତରକେ ଆଣୁଛନ୍, ଆଉ ଯେନ୍ତି ଆଣୁଛନ୍ ଯେ ମତେ ତ ଡର ଲାଗିଗଲା ପୁରା, ସାୟଦ୍ ଇଏ ଗେଟ୍ ଫେଟ୍ ସବୁ ବାହାରି ଯିବା କାଁ ବୋଲିକରି, ମାନେ ଭାଙ୍ଗି ଯିବା ବୋଲି। ଆଉ ଦେଖୁନ୍, ଇଟା ମୁଇଁ ଭିଡ଼ିଓ କଲା ଟାଇମ୍ରେ ଟିକେ ମାମୁଁ ସିଆଡ଼େ ଥିଲେ, ତ ମୁଇଁ ଡରି ଡରି ଭିଡ଼ିଓ ବନଉଥିଲି ଆଉ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିଛେଁ ଭିଡ଼ିଓ। ତ ଆପଣମାନେ ଦେଖୁନ୍, ମାମୁଁ ଘର ନା ଇଟା ଛାତ ପକଉଛନ୍। ତ ଏଇଟା କିଚେନ୍ ଆଉ ପୂଜା ଘରଟା ପକା ହେଇଛେ ଅଲରେଡ଼ି, ବଟ୍ ତାର୍ ଉପରେ ଗୁଟେ ସେଲ୍ଫ ଟାଇପ୍ ଅଫ୍ ଗୁଟେ ହେନ୍ତି ଷ୍ଟୋରେଜ୍ ଟାଇପ୍ର ଅଛେ। ତ ସେଟା ବି ଛାତ ପକଉଛନ୍। ତାପରେ ଗୁଟେ ଡାଇନିଂ ହଲ୍ରେ ସେନେ ବି ଛାତ ପକଉଛନ୍। ମାନେ ଟୋଟାଲ୍ ତିନିଟା, ହଁ, ତିନିଟା, ହଲ୍ଟେ, କିଚେନ୍ଟେ ଆଉ ପୂଜା ଘରର ସେଟା ଛାତ ପକେଇଦେଲେ ଏଇଟା ମାମୁଁ ଘର। ତ ଭାବିଲି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେବି ବୋଲିକି, ତ ଏଇଟା ସେୟାର କରିଦେଲି। ଆଉ ପୁରା ରାତି ସାରା ନା ଏ କାମ ଚାଲଲା, ତ ଆପଣମାନେ ଆଗକେ ଦେଖିପାରବେ ସେଟା। ଗାଇସ୍, ଏବେ ଆମେ ଯିମୁ ଜଲେବି ଖାଇ। ବହୁତ ଦିନ ହେଲାନ ଆମେ ଜଲେବିର ନାସ୍ତା, ମାନେ ସରି, ଟିଫିନ୍ ନାଇଁ କରି। ଏ ଅଟକି। ତ ଏଇଟା ଘରେ ରାଗ ହେଲେ ବହୁତଟେ ହେଲେ ବି କାହାରି କଥା ନାଇଁ ମାନିକି ଆମେ ଜଲେବି ଖାଇ ଯାଉଛୁ ସାଇକେଲରେ, ସାଇକେଲ ରାଇଡ୍ରେ। ଦେଖୁନ୍, ଇଟା ଆମେ ଜଲେବି ଖାଇ ଯାଉଥିଲୁ, ବଟ୍ ଆମେ ଜଲେବି ନାଇଁ ପାଇଲୁ, ଆମେ ମାଲପୁଆ ଖାଇଲୁ। ତ ଯେହେତୁ ଜଲେବିର ଇଚ୍ଛା ଥିଲା, ତ ମାଲପୁଆ ବି ମତେ ଭଲ୍ ନାଇଁ ଲାଗଲା। କାଁ କର୍ମା ଆଉ ଯାହା। ଆଉ ଦେଖୁନ୍, ଏଇଟା ଗ୍ରିନେରୀ ବି ଟିକେ ଦେଖିଲି, ଇଭିନିଂର ଭ୍ୟୁ ବି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦଉଛେଁ। ଆଉ ନା ଆମେ ଯାଇ ନାଇଁ ପାରିଲୁ, ମାନେ ସାଇକେଲର ପମ୍ପ ହିଁ ନାଇଁ ଥାଇ, ତ ଆମେ ସେ ଛୁଆମାନଙ୍କୁ ଦେଇଦେଲୁ, ଆଉ ମୁଇଁ ଆଉ ନମ୍ରତା ଆମେ ଚାଲି ଚାଲି ଗଲୁ। ଆସ୍ଲା ବେଲେ ସାଇକେଲରେ ଆସ୍ମୁ। ତ ଗାଇସ୍, ଆଉ ବହୁତ ଜ୍ୟାଦା ପମ୍ପ ନାଇଁ ଥାଇ ସାଇକେଲରେ, ତ ଆମେ ଦୁଇ ଜଣ ଉଠିଦେଲୁ, ସେ ଦୁଇ ସେ ସେ ଦୁଇ ଜଣ ସାଇକେଲ ନେଇକି ଯାଉଛନ୍। ଆଉ ଆସ୍ଲା ବେଲେ ଆମେ ସାଇକେଲ ମାନେ ଗୋଡ଼ାନିଟା ନା ଆରାମରେ ଆସି ପାରମୁ। ଓ, ଚିନ୍ତା ଲାଗୁଛେ। ତ ଆମେ ଯାଉଛୁ ଜଲେବି ନାସ୍ତା କରି। ଦେଖୁନ୍। ତ ଦେଖୁନ୍, ଏଟା ଜଲେବି ନାଇଁ ପାଇନୁ। ତୁଇ ବି ଖାଇଦେମା ସେ ଟିକେ। ଏ ଧର, ଧର ଗୁଟେ ଗୁଟେ ସବୁ। ଆଉ ମୁଇଁ ଏଟା ନାଇଁ ଖାଇବାକୁ, ଏଟା ଅଛି, ଶିରା ହେଇକି ଅଛି। ଖ, ଧର ରେ। ଏ ବାବୁ, ମୁଇଁ ହେଟା ଖାଇମି। ହଁ, ଧର, ଧର। ଯାଉଛେଁ। କାଁ ବୋଲଛେ? ଡାକୁଛି। ହଁ, ହଁ। ଯାଉଛନ୍ତି। ଧର, ଖା ଟିକେ। ନାଇଁ କହୁଛ, ମୁଁ ମିଠା ଖାଇକି ପୁରା ହେନ୍ତା ହେଇଗଲି। କାଣା ଟିକେ ଦେଖ। ଫ୍ଲାସ୍ ଲାଇଟ୍ ଦେ ଆଉ। ସରି, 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 ଇଦେ ନାନୀ। Shut up, shut up. ହଁ, ତ ଦେଖୁନ୍, ଇଟା ରାତି ସାରା କାମ ଚାଲିଛେ ନା, ଯେତିକି ଆପଣମାନଙ୍କୁ ମୁଇଁ କହିଲି। ଆଉ ପୁରା କେତେଟା, 10-12 ବାଜିଗଲା ସରବାର୍କେ। ତ ଏଟା ଆମେ ବମ୍ ଫୁଟେଇ ଆଇଛୁଁ। ଦେଖୁନ୍, ମାନେ ମାମୁଁ ଘର ସାଇଡ଼୍ରେ ମାନେ ଗୁଟେ ଅଛେ ଏନ୍ତା, ମାନେ ଇଏ କାଣା କି, ନଳକୂଅଟେ ଅଛେ, ତାର୍ ପାଖରେ, ଇ ରାତି ଟାଇମ୍ରେ ତ କେହି ନାଇଁ ଥିସନ୍, ତ ଆମେ ଆସିଛୁଁ ସେନ୍କି ବମ୍ ଫୁଟେଇ। ଆଉ ଆମକୁ ରାତିରେ ଗୁଟେ ବଡ଼ ଇନ୍ସିଡେଣ୍ଟଟେ ହେଲା, କାଣା କହିବି ସେଟା ତ ଆପଣମାନଙ୍କୁ ସେଟା ନେକ୍ସଟ ଭିଡ଼ିଓରେ ମୁଇଁ କହିବି। ତ ଏଇଟା ବମ୍ ନାଇଁ ଫୁଟଲା ଦେଖୁନ୍। ଆଉ ସେନୁ ବି ଆମେ ଯେନ୍ ଜଲେବି ଖାଇ ଯାଇଥିଲୁ, ତ ସେନୁ ବି ପଳେଇ ଆସିଲୁ। ଆଉ ତ ଜଲେବି ଖାଇବାର୍ ଏତେ ଇଏ ଜରୁରୀ ନାଇଁ ଥାଇ, ବଟ୍ ନା, ମୋର୍ ମାଉସୀଟେ, ଗୀତା ମାଉସୀ ଆଉ ପୁଷ୍ପା ମାଉସୀ ବୋଲି, ତ ତାଙ୍କର୍ ସାଙ୍ଗେ ମୁଇଁ ଦେଖା କରି ଯାଇଥିଲି। ଆଉ ତ ହେଥିର୍ ଲାଗି ହିଁ ଆମେ ଯାଇଥିଲୁ, ଏତେ ରାତିରେ ହେଲେ ବି ଆମେ ଯାଇଥିଲୁ। ତ ବହୁତ ଭଲ୍ ଲାଗଲା ତାଙ୍କର୍ ସାଙ୍ଗେ ଦେଖା କରିକି, ବଟ୍ ହେତେ ଟିକେ ଇଏ ନାଇଁ ହେଲା, ନାହେଲେ ତ ଫଟୋ ମାନେ ଉଠେଇଥିତୁ, ଭଲ୍ ଲାଗିଥିତା। ଯେହେତୁ ରାତି ଟାଇମ୍ ନା, ଫଟୋ ଫୁଟି କିଛି ନାଇଁ ଉଠେଇ ହେଲା। ହେଲେ ଆଜି ଯିମା ଆସ୍ବ ବୋଲିକରି କହୁଥିଲା ମାଉସୀ, କେଜାନି ଯାଇ ହେବା କି ନାଇଁ ଯେ, ଫିର୍ ତ ବାପା କଲ୍ କଲେନ ଆସ ବୋଲିକରି, ତ ଆଜି ଆମେ ଆସ୍ବୁ ପଲାବୁ। ତ ବାଏ ବାଏ ଲମ୍ବସରୀ। ଆମେ ଆଜି 18 ତାରିଖ, ଆଜି 18 ତାରିଖ ନା, ତ ଆଜି ଆମେ ପଲାମୁ। ଆଉ କାଲ୍‌କେ ଆମର୍ କମ୍ପ୍ୟୁଟର କ୍ଲାସ୍ ବି ଷ୍ଟାର୍ଟ ହେଇଯାଉଛେ। ତ ସାର୍ କହିଥିଲେ 19 ତାରିଖରୁ, ସରି, 18 ତାରିଖରୁ ଷ୍ଟାର୍ଟ କର୍ମା, ବଟ୍ ଆମର୍ କାଲ୍‌କେ କ୍ଲାସ୍ ଅଛେ, ମାନେ ମଙ୍ଗଳବାର, ଗୁରୁବାର ଆଉ ଶନିବାର ଆମର୍ କ୍ଲାସ୍ ଥିସି। ତ କାଲ୍‌କେ ଆମର୍ କ୍ଲାସ୍ ଷ୍ଟାର୍ଟ ହଉଛେ। ତ ଦେଖୁନ୍, ଇଟା ନାଇଁ ଫୁଟ୍ଲା ବମ୍, ତ ଆଗ୍‌କେ ଦୁଇଟା ବମ୍ ଫୁଟ୍ବା, ତ ଆପଣମାନେ ଦେଖୁନ୍ ସେଟା। ତ ଦାଦି ବା ଚ୍ୟାନେଲ୍ ବନା। କେଭେ ବି ସେ ବମ୍ ଟେ ଫୁଟେଇ ପାରଲା। ଫୁଟାନି ହେଲା। କେଭେ ଫୁଟେଇଥିଲୁ? One, two, three, ଇଟା ଫୁଟବା। ଓ! ସରିଗଲା। ମତେ ଦେଖାଲେ ବୋଇଲେ ତ ଦେଖା ଦେଖି କରଲେ ଆଶା ନାଇଁ କରବାର। क्योंकि मेरे मुंह पे कुछ है। ତ ଏଇଟା କଲାଟା ଦେଖା ମୂର୍ଖ। ଦେଖେଇ ଏକା ଦେବା ମତେ ଇଡିଏଟ୍। ବୁଆ, ଛି, ମତେ ରାଗ ଲାଗିଯିବା ପୁରା ନି ଫୁଟିଲେ। ମାରିଦେମି। ଓ! ଆଜି କାଣା? ଓଭର ଦେ। ନମିତା ଫାଷ୍ଟ। ଫାଷ୍ଟ ଟାଇମ୍ ଫୁଟାବୁ ଏଇଟା। ଉଠ ତ, ଉଠ, ଛାଡ଼। ଶକ୍ତିମାନ। ଓଭର ଦେଖେନି। ଓ, ଓ, ଓ। ତ ଗାଇସ୍, ଦେଖୁନ୍, ଇଟା ଆମେ ସବୁ ଖାନା ପିନା ସାରିକି ଇଟା ଆମେ ଶୁଇଛୁଁ ଘରେ। ରାତିରେ, ଇଟା ରାତିର ଟାଇମ୍, ଇଟା ହେଇଯିବା ପାଖାପାଖି 9:30 ଆଡ଼େ। ହଁ, 9:30 ଆଡ଼େ ବୋଧେ। ତ ମା କହେଲା କି ଆଉ ତୋର୍ ଦିଦିର ଭିଡ଼ିଓ ଲଗା ବୋଲିକି। ତ ଇଟା ସେ ଭିଡ଼ିଓ ଲଗାଲା ଓ ଆଉ ମା ନା ଜିଦ୍ କରୁଥିଲା କି ଇଏ ନୂଆଖାଇର ଆଉ ଇଏର ଭିଡ଼ିଓ। ତ ମତେ ପ୍ରାଙ୍କ ଭିଡ଼ିଓ ତ ବେଶୀ ଭଲ୍ ଲାଗଲା, ତ ଆପଣମାନେ ଜାନିଛନ୍, ତାର୍ ଲାଗି ମୁଇଁ ବହୁତ ସାରା ମେହନତ କରିଛେଁ। ମେହନତ କଲେ ହଁ, ଏନ୍ତା କରିଛେଁ, ଏଇଟା ବି ଗୁଟେ ପ୍ରକାର ମେହନତ ଆଏ। ତ ଦେଖୁନ୍, ହଁ, ଏଇଟା ଲଗେଇଛେ ଭାଇ ପ୍ରାଙ୍କ ଭିଡ଼ିଓଟା। ଆଉ ତାର୍ ପରେ ସେ ଫନି ଇନସିଡେଣ୍ଟ ସବୁନୁ ଯେନ୍ଟା, ତ ଆପଣମାନଙ୍କର, ମତେ ତ ବହୁତ ହି ଜ୍ୟାଦା ହସ ଲାଗୁଛେ, ତ ଆପଣମାନଙ୍କୁ ବି ପ୍ଲିଜ୍ କହିବେ। ଆଉ ନା ଆମେ ଏଇଟା ଖାଇ ପିଇ କରି, ଆପଣମାନେ ତ ଜାଣିଛନ୍ ଆମେ ରାତିରେ ଯାଉଛୁଁ, ଚାଲି ଯାଉଛୁଁ ଖାଇ ପିଇ କରି। ତ ଆମେ କାଲି ନା, ତ କହିଦଉଛେଁ ମୁଇଁ ଯେନ୍ କହିବି କହୁଥିଲି ରାତିରେ ଇନସିଡେଣ୍ଟ ହେଲା ବୋଲି। ତ କାଲି ହେନ୍ତା ଭାଇ ନା, ଭାଇ ଆମର ଓମ୍ ଭାଇ, ତ ସେ ଯାଇଛେ ବାଡ଼ି ଧରିକରି, ତ ଲୁହାର ବାଡ଼ି ହେଲା। ତ ଯାଇକରି ଆମେ ତାପରେ ଡରି ଗଲୁ, ଆରେ କିଏ ଇଟା ଆସିଛେ, ଜୁଗିଛେ ଆମକୁ ବୋଲି। ପୁରା ଆମେ ଡରି ଗଲୁ। ଆଉ ତାପରେ ଆମେ ଓମ୍ ଭାଇକେ ନ କଲ୍ କରୁଛୁ, ସେ ନ ନିଜେ ଆମକୁ ଡରେଇ ଯାଇଛେ। ଆମେ ତାହାକେ ଆମକୁ ଜଣା ନାଇଁ ଥିଲା ଓମ୍ ଭାଇ ଇଟା ବୋଲି। ତ ସେ ନ ନିଜେ ଆମକୁ ଡରି ଯାଇଛେ, ତ ସେ ହିଁ ଆମକୁ, ତାହାକେ ନ ମୁଇଁ କଲ୍ କରୁଛେଁ ଭାଇ ଆ ବୋଲିକରି। ତାପରେ ମାଇଁକୁ କହେନୁ, ମାଇଁ ଓମ୍ ଭାଇକେ ଟିକେ ପଠେଇ ଦିଅ ଇନକେ ବୋଲିକରି। ତାପରେ ମାଇଁ ଆଉ କହେଲେ, ତାପରେ ଓମ୍ ଭାଇ ସେନେ ତ ନାଇଁ ଥାଇ, ଆଉ କେନ୍ତି ହେଲେ ମାଇଁ କହେବେ। ତାପରେ ମାଇଁ ତାପରେ ନିଜେ ଆସଲେ ହେ ନାମଗୁଡ଼ିକେ। ଆସବାର୍ ଆଗରୁ ଓମ୍ ଭାଇ ବୋଧେ ଶୁଣି ପାରିଲା ଆମେ କଲ୍ କଲା ବେଳେ, ତ ଓମ୍ ଭାଇ ବାଡ଼ି ଧରିକରି ଆଗକେ ଆସଲା, ତ ଆମେ ଏନ୍ତା ଡରି ଗନୁ ସମସ୍ତେ। ଆଉ ପୁରା ଆମର୍ ସାଙ୍ଗେ ଆମେ ନମ୍ରତାକେ ପ୍ରାଙ୍କ କରିଥିଲୁ, ଆମର୍ ସାଙ୍ଗେ ବହୁତ ବଡ଼ ପ୍ରାଙ୍କ ହେଇଗଲା। ଆଉ ତ ଦେଖୁନ୍, ଏଟା ଭିଡ଼ିଓ ଦେଖୁଛୁ ଟିଭିରେ। ଆଉ ତାର୍ ପରେ ତ ମୁଇଁ ଆଜି ବି ପଳାବି, ଆଉ କାଣା କହେବି। ତ ଏକଲା ଏକଲା ଲାଗ୍ବା, ବଟ୍ ପଢ଼ାପୁଢ଼ି ବି କିଛି, ମାନେ କିଛି ତ ନାଇଁ, ପଢ଼ାପୁଢ଼ି କରବାର୍ ଅଛେ। ଆଉ ଜବ୍ ଲାଗି ଯେହେତୁ ପକେଇଛେଁ, ତ ସେଟା ନାଇଁ କଲେ କେନ୍ତି ହେବା? ତ ହେଥିଲାଗି ସବୁ ଲାଗି ପଢ଼ାପୁଢ଼ି କଲେ ଯାଇକରି, ଆଉ ଏନ୍ତି ସବୁବେଳେ ଇଏ ମସ୍ତି ମଜାକ୍ ରଖ୍ଲେ ବି ନାଇଁ ହୁଏ। ଆଉ ଦେଖୁନ୍, ଇଟା ମୋର୍ ଏକ୍ଜାମ୍ ମୁଇଁ ଦେଇ ଦୁଆ ସାର୍ସି, ଆଉ କାଣା ହଉଛେ ଯେ। ତ ପଢ଼ାପୁଢ଼ି କରବାର୍ ଅଛେ ସୋନପୁର ଯାଇକରି, ତ ପଢ଼ାପୁଢ଼ି କର୍ମା ଆଉ କାଣା। ତ ଦେଖୁନ୍, ଇଟା ସବୁ ଏବେ ପ୍ରାଙ୍କ ଭିଡ଼ିଓ ହେବା। ତ ମୁଇଁ କେତେ ଥର ପଢ଼ାପୁଢ଼ି ବୋଲିକରି କହେଲି, ସେଥିର୍ଲାଗି ସରି। ଆଉ ନା ଆଜି ଲାଷ୍ଟ ଡେ ମୋର୍, ତ କେନ୍ତି କାଣା ମୁଇଁ ଯାଉଛେଁ ଘରକେ ଯେ ଆପଣମାନଙ୍କର୍ ସାଙ୍ଗେ ମୁଇଁ ସେୟାର କରିଛେଁ। ତ ସେନେ ଟିକେ ବୋର୍ ଲାଗ୍ସି, ବୋର୍ ଲାଗ୍ସି ମାନେ କାଣା କି ଜଣେ ଅଛେ ନା, ତ ହେଥିର୍ ଲାଗି। ଆଉ କାହାକେ ଧରିକରି ଆନବି ଆ ଭିଡ଼ିଓ ବନା ବୋଲିକରି, ଭିଡ଼ିଓ ବନାବି ଆ ତୁଇ କହିକି। ତ ହେନ୍ତା ହେସି, ବଟ୍ ବହୁତ ଜଣ ନା ମୋର୍ ଯେତେ ବି ଇଏ ଅଛନ୍, ମାନେ ମୋର୍ ଫ୍ରେଣ୍ଡଟେ ବି, ସେ ବି ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛନ୍, ସେମାନେ ବି ଯାଇକରି ଆମର୍ ସୋନପୁରର ସେ ପାର୍କ ଯେନ୍ର ଭିଡ଼ିଓ ବି ବନେଇ ସାରିଲେନ, ଖାଲି ମତେ ଛାଡ଼ିକିରି। ତ ସମସ୍ତେ ବନାଲେନ, କାଁ କର୍ମା ଆଉ। ମୁଇଁ ତ ସୋନପୁରରେ ଥାଇକରି ବି, ସୋନପୁରରେ ରହିକରି ବି ମୁଇଁ ବନେଇ ନାଇଁ ପାରବାର୍କେ। ତ ମୁଇଁ ଏଥର ଭାବିଛେ ଆପଣମାନଙ୍କର୍ ଲାଗି ମୁଇଁ ସୋନପୁରର ଇଏ କାଣା କି ଫରେଷ୍ଟ ପାର୍କକେ ସିଓର ଯିବି କହିକି। ତ ଦେଖୁନ୍ କେତେ ବାଟ ଯାଇପାରୁଛେଁ ମୁଇଁ, ମାନେ କେବେ ଯାଉଛେଁ କାଣା ଯେ। ଆଉ ସିରିୟସଲି ବହୁତ ହିଁ ଭଲ୍ ଲାଗଲା ମାମୁଁ ଗାଁରେ ଟାଇମ୍ ସ୍ପେଣ୍ଡ କରିକି, ମାନେ ଇ ଟାଇମ୍ ସ୍ପେଣ୍ଡ କରିକି ଭଲ୍ ଲାଗଲା। ଆଉ ଛାତ ବି ଭଲସେ ପଡ଼ିଗଲା। ତ ମା କହୁଥିଲା ଯେନ୍ତିକି ଛାତ ପଡ଼ିଗଲେ ଯାଇକରି ଯିବା ଆମେ ବୋଲିକିରି। ତ ଛାତ ବି ପଡ଼ିଗଲା। ତ ଆମେ ଏବେ ଯିବୁ ଆଜି, ବାପା ବି କହୁଛନ୍, ବାପା ବି ଅଛନ୍ ନା, ତ ବାପା ବି ଆମେ ଗଲା ପରେ ବାପା ବି ବାଲିଗୁଡ଼ା ପଲାବେ। ମାନେ ଆଜି, ହଁ, ଆଜି ପଲାବେ, ନାଇଁ, ଆଜି ନା କାଲକେ ପଲାବେ। ଆଜି ଆମେ ଯିମୁ, ତ ବାପା କାଲକେ ବାଲିଗୁଡ଼ା ପଲାବେ କି ଆଜି ସନ୍ଧ୍ୟା ସୁଦ୍ଧା ବି ପଲେଇ ଯାଇପାରନ୍। ତ ବାପା ଏବେ, ମାନେ ଏବେ ନାଇଁ ତ 10ଟା ଆଡ଼େ ଗାଡ଼ି ପଠାବି ବୋଲିକିରି କହୁଛନ୍। ତ ଯାଇ ମୁଇଁ ରେଡ଼ି ରୁଡ଼ା ହେବି। ଆଉ ଏଇଟା ହଉଛେ ମର୍ଣ୍ଣିଂର ଟାଇମ୍, ଉଠିକି ହିଁ ଆପଣମାନଙ୍କର ସାଙ୍ଗେ ମୁଇଁ ଭିଡ଼ିଓ ବନଉଛେ, ମାନେ ଭିଡ଼ିଓ ଏଡ଼ିଟ୍ କରୁଛେ। ଆଉ ନା ଦେଖୁନ୍, ମୋର୍ ଭିଡ଼ିଓରେ, ସରି, ମୋର୍ ମୋବାଇଲରେ ମାତ୍ର 20% ଅଛେ, ଯେହେତୁ ଆଜି କରେଣ୍ଟ ପଲାଲା। ଆଉ ଇନଭେଟର ବି ମାମୁଁ ଘରଟା ଖରାପ ହେଇଯାଇଛେ, ମାନେ ହେନ୍ତି ଚଲୁଛେ, ତାପରେ ବନ୍ଦ ହେଇଯାଉଛେ, ହେନ୍ତି କିଛି ପ୍ରୋବ୍ଲେମ୍ ଫେସ୍ କରବାର୍କେ ପଡୁଛେ। ତ ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗଲା କଲେ ଗୁଟେ ଲାଇକ୍ ଟେ କରିଦେବେ, ଚ୍ୟାନେଲ୍କେ ନ୍ୟୁ ଆସନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ସିଓର ପ୍ରେସ୍ କରିଦେବେ। ଏବେ ଭିତରେ ନା ଭିଡ଼ିଓ ଲଗେଇଛନ୍, ମାନେ ମୁଇଁ ଯେନ୍ତି ଦେଖାଲି ଆପଣମାନଙ୍କୁ କି ମୋବାଇଲରେ, ସରି, ଟିଭିରେ କନେକ୍ଟ କରିକି ଭିଡ଼ିଓ ଲଗେଇଛେ ଓମ୍ ଭାଇ, ଆଉ ସେଟା ସମସ୍ତେ ଦେଖୁଛନ୍, ଆଉ ମାମୁଁ ବି ଦେଖୁଛନ୍। ମତେ ବହୁତ ଜୋରରେ ଡର ବି ଲାଗୁଛେ ଆଉ ଲାଜ ବି ଲାଗୁଛେ। ତ ମୁଇଁ ବାହାରକେ ପଳେଇ ଆସେ, ମତେ ଭଲ୍ ନା ଲାଗେ ବଡ଼ ମାଙ୍କର ଆଗରେ। ଆରେ ହଁ, ମାନେ ସପୋର୍ଟ ତ କରୁଛନ୍, ହେଲେ ବି ଟିକେ ନିଜକୁ ଇଏ ଲାଗ୍ସି ନା, ତ ହେନ୍ତା ଲାଗୁଛେ। ତ ଏଇଟା ଟିକେ ବାହାରେ ଅଛେ। ନନ୍ଦିତା ବି ଆସିଛେ, ହାଇ କରିଦେ। ଆଉ ଦିଶୁଛୁ କି ନାଇଁ ରେ? କଲା। ମୋର୍ ଦିଦି ଭାବୁଛେ ଯେ ମୁଇଁ କଲାଟା। ମୋର୍ ଦିଦି ଭାବୁଛେ ମୁଇଁ କଲାଟା, ମୁଁ ଗୁରିଆଟା। ଏତଟା ଦେଖୁଛ ସବୁ। ତ ଗାଇଜ୍, ମୁଇଁ ଏନେ ମୋର୍ ଭିଡ଼ିଓ ବି ଏଣ୍ଡ କରବାକେ ଯାଉଛେଁ। କିଛି କିଛି ଭିଡ଼ିଓ ବନେଇଛି ସାୟଦ। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓ ଟିକେ ବି ଭଲ୍ ଲାଗଲା କଲେ ଗୁଟେ ଲାଇକ୍ ଟେ କରିଦେବେ, ଆଉ ଚ୍ୟାନେଲ୍କେ ନ୍ୟୁ ଆସନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆଉ ବେଲ୍ ଆଇକନ୍କେ ସିଓର ପ୍ରେସ୍ କରିଦେବେ, ଯାହାଦ୍ୱାରା କି ମୋର୍ ନ୍ୟୁ ନ୍ୟୁ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କ ପାଖକେ ପହଞ୍ଚିଯିବା। ଆଉ ତ ଭିଡ଼ିଓ ଏବେ ନା ଆମେ ଟିଭିରେ ଦେଖମୁ ମୋର୍ ଭିଡ଼ିଓ। ତ ଯଦି ହେବା କହିଲେ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିବି। ଆଉ ତ ଦେଖା ହେମା ନେକ୍ସଟ ଭିଡ଼ିଓରେ। Bye bye guys, lots of love.